ସମସ୍ତ ଚାଷୀ ଭାଇମାନକେ ଜୁହାର। ଆଜିର୍ ଭିଡିଓରେ କଥା ହେମା ମଇସାର ରୋଗ ବା ବିଏଲବି କିମ୍ବା ବ୍ଲାଷ୍ଟ ରୋଗ ବୋଲି ଯେନ୍ଟା କୁହାଯାଉଛେ। ଇ ମଇସାର ରୋଗ ବା ବ୍ଲାଷ୍ଟ ରୋଗ କେନ୍ତା କରି ଲାଗ୍ସି ଓ କେନ୍ ସମସ୍ୟାରୁ ଇ ମଇସାର ରୋଗ ଦେଖବାକେ ମିଲସି, କେନ୍ତା କରି ଆମେ ମଇସାର ରୋଗ ଲାଗିଛେ ବୋଲିକେ ଜାଣିପାରମା ଓ କାଣା କଲେ ଆମେ ଇ ମଇସାର ରୋଗକେ ଆମେ ଖତମ୍ କରିପାରମା, କେନ୍ ଉପାୟରେ ବା କେନ୍ ଫଙ୍ଗିସାଇଡ୍ ବ୍ୟବହାର କଲେ ଆମେ ଧାନ୍କେ ସଫା ରଖିପାରମା। ଯଦି ଆପଣମାନେ ଇ ସବୁ ଜାଣବାର୍ ଲାଗି ହେଲେ, ଯଦି ଆମର୍ ଚ୍ୟାନେଲ୍କେ ଆପଣମାନେ ଯଦି ନୂଆ କରି ଆଇଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବେ। ଓ ଚାଷୀ ଭାଇମାନେ, ମଇସାର ରୋଗ ତିନିଟା ସମସ୍ୟାରେ ଯେନ୍ଟାକି ଦେଖବାକେ ମିଲିଥିସି। ପହଲା କରି ଯେନ୍ଟାକି ହଉଛେ, ପହଲା ଧାନ୍ ରୋଇଲା ଟାଇମ୍ରେ ଯେନ୍ଟାକି 20ରୁ 25 ଦିନ ଭିତରେ ଯେନ୍ଟାକି ଦେଖବାକେ ମିଲିଥିସି। ଧାନ୍ ମଝି ଟାଇମ୍ରେ ଯେନ୍ଟାକି ମଧ୍ୟମ ଟାଇମ୍ରେ ବା 40ରୁ 50 ଦିନ ଭିତରେ ଯେନ୍ଟାକି ଦେଖବାକେ ମିଲିଥିସି। ଓ ତା ସହିତ ଯେନ୍ଟାକି ଧାନ୍ ବାହାରିବା ଟାଇମ୍ରେ ବା ଧାନ୍ର ନିସିର୍ଲା ଟାଇମ୍ରେ ବା ଧାନ୍ ପାଚଲା ଟାଇମ୍ରେ ଯେନ୍ଟାକି ଧାନ୍ର ଖେଟ୍ ଯେନ୍ଟାକି ଶୁଖି ଶୁଖି ଯାଏସି, ବାକେ ତାହାକେ ଯେନ୍ଟାକି ଟଣ୍ଟି ଚିପା ବୋଲି ଯେନ୍ଟାକି କୁହାଯାଏସି। ଇ ତିନିଟା ସମସ୍ୟା ହଉଛେ ଯେନ୍ଟାକି ଆମେ ଦେଖମା ବଲେ ଧାନ୍ ପତରରେ ଯେନ୍ଟା ହେସି, ତାହାକେ ଆମେ ଲିଫ୍ ବ୍ଲାଷ୍ଟ ବୋଲି ଯେନ୍ଟାକି କୁହାଯାଏସି। ଓ 2 ନମ୍ବରରେ ଧାନ୍ ଗଛର ଗଣ୍ଠିରେ ଯେନ୍ଟା ହେସି, ତାହାକେ ଆମେ ଷ୍ଟୋନ୍ ବ୍ଲାଷ୍ଟ ବୋଲି ଯେନ୍ଟାକି କୁହାଯାଏସି। ଓ 3 ନମ୍ବରରେ ଧାନ୍ ବାହାରିବାର ସମୟରେ କିମ୍ବା ଧାନ୍ ପାଚଲା ଟାଇମ୍ରେ ଯେନ୍ଟା ଦେଖାଯାଏସି ବା ଟଣ୍ଟି ଚିପା ଯେନ୍ଟାକି ଲାଗ୍ସି, ତାହାକେ ନେକ୍ ବ୍ଲାଷ୍ଟ ବୋଲି ଯେନ୍ଟାକି କୁହାଯାଏସି। ଧାନ୍ ପତର ଦାଗ ଦେଖାଯାଏସି କିମ୍ବା ଧାନ୍ ପତର ପୁଡ଼ିଗଲା ଭଳିଆ ଦେଖାଯାଏସି କିମ୍ବା ଧାନ୍ ଗଛ ହଲଦିଆ ଦେଖାଯାଏସି। ତାହା ସହିତ ଯେନ୍ଟାକି ଧାନ୍ ଗଛ ଦବି ଯାଏସି, ଧାନ୍ ଉଠି ନି ପାରେନେ, ଧାନ୍ ବଢ଼ି ନି ପାରେନେ। ସେ ଭିତରେ ଆମେ ଯଦି ଦେଖମା ବଲେ ବର୍ଷା ପାଗ ଯେନ୍ଟାକି ମେଘୁଆ ପାଗ ରଖବା କିମ୍ବା ଅଧିକ ବର୍ଷା ହେବା କିମ୍ବା ତାପମାତ୍ରା ଯଦି ଅଧିକ ରହେବା, ତାହା ସହିତ ଯଦି ଆପଣମାନେ ୟୁରିଆ ସାର ଯଦି ଅଧିକ ପ୍ରୟୋଗ କରବେ କିମ୍ବା ଆପଣମାନେ ପାଣିକେ ଜମା କରି ରଖିଥିବେ ନ କିମ୍ବା ପାଣିକେ ବାହାର ନି କରବେ, ପାଣି କଣ୍ଟିନ୍ୟୁ ଯଦି ରହେବା ବଲେ ଆପଣମାନେ ଇ ସମସ୍ୟା ଯେନ୍ଟାକି ଦେଖବାକେ ମିଲିଥିସି। ସେ ଭିତରେ ଆପଣମାନେ ଜାଣିପାରଲେ ଯେ ଧାନ୍ ଗଛ ପତର ହଲଦିଆ ହେଇଯିବା, ଧାନ୍ ଗଛର ପତର ଦାଗ ଦାଗ ଦେଖାଯିବା, ଧାନ୍ ପତର ଯେନ୍ଟାକି ପୁଡ଼ିଯିବା ଓ ଧାନ୍ ଗଛ ଦବି କରି ଧାନ୍ ଆପଣଙ୍କରଟା ଯେନ୍ଟାକି ଉଠି ନି ପାରେନ, ତାହାକେ ଆମେ ଯେନ୍ଟାକି ମଇସାର ରୋଗ ବୋଲିକି ଯେନ୍ଟାକି କୁହାଯାଏସି। ଯଦି ଆମେ ଇ ମଇସାର ରୋଗକେ ଆମେ ଯଦି ଖତମ୍ କରବାକେ ଚାହେମା କିମ୍ବା ଧାନ୍ ଗଛକେ ସଫା ରଖବାର୍ ଲାଗି ଯଦି ଚାହେମା ବଲେ ଆପଣମାନେ 1 ନମ୍ବରରେ ଯେନ୍ଟାକି କପର ଅକ୍ସିକ୍ଲୋରାଇଡ୍ ଆପଣମାନେ 1 ଏକରକେ 500 ଗ୍ରାମ ବ୍ୟବହାର କରିପାରବେ। ସେ ଭିତରେ ଟାପ୍ଟୋସାଇକ୍ଲିନ୍ ଆପଣମାନେ 1 ଏକରକେ 15 ଗ୍ରାମ ବ୍ୟବହାର କରିପାରବେ। ସେ ଭିତରେ ଟ୍ରାଇସାଇକ୍ନାଜୋଲ୍ ଆପଣମାନେ ଯେନ୍ଟାକି 1 ଏକରକେ ଆପଣମାନେ 10ରୁ 15 ଗ୍ରାମ ପର୍ଯ୍ୟନ୍ତ ଯେନ୍ଟାକି ଆପଣମାନେ ଟେପ୍ଟୋସାଇକ୍ଲିନ୍ ବା ଟ୍ରାଇସାଇକ୍ନାଜୋଲ୍ ବ୍ୟବହାର କରିପାରବେ। ଇ ଆପଣମାନେ ଇ କମ୍ପୋଜିସନ୍ ଦେଖିକରି କିଛି ବି କମ୍ପାନୀର ଆପଣମାନେ ଇ ଔଷଧକେ କିଣିକରି ବା ଫଙ୍ଗିସାଇଡ୍କେ କିଣିକରି ଆପଣମାନେ ଆପଣଙ୍କର ଚାଷ ଜମିରେ ଦେଇପାରବେ। ଯଦି ଆମର ଭିଡିଓକେ ଆପଣମାନକେ ଯଦି ପସନ୍ଦ ଆସୁଛେ, ଜରୁର କମେଣ୍ଟ କରବେ ଯେ ଆପଣମାନଙ୍କର ଲାଗି ନୂଆ ନୂଆ ଇନଫର୍ମେଟିଭ୍ ଓ ନୂଆ ନୂଆ ଭିଡିଓ ମାନେ ଆପଣମାନଙ୍କର ଲାଗି ଯେନ୍ଟାକି ଧାନ ଚାଷ ବିଷୟରେ ଯେନ୍ଟାକି ଆମର ଏହି ଚ୍ୟାନେଲ୍ ମାଧ୍ୟମରେ ଯେନ୍ଟାକି ଅପଲୋଡ ହେବା ଓ ଆପଣମାନେ ଶିଖିପାରବେ, ଆପଣମାନେ ଜାଣିପାରବେ ଆପଣଙ୍କର ଧାନର ସମସ୍ୟା କାଣା ରହିଛେ। ଆପଣଙ୍କର ଧାନ ଚାଷର କିଛି ବି ପ୍ରୋବ୍ଲେମ୍ ଅଛେ ବଲେ ଆପଣମାନେ କମେଣ୍ଟ କରବେ କିମ୍ବା ଆପଣମାନେ କମେଣ୍ଟ ମାଧ୍ୟମରେ ବୁଝିପାରବେ, ପଚରେଇ ପାରବେ ଓ ଜାଣିପାରବେ। ଯଦି ଆମର ଚ୍ୟାନେଲ୍କେ ଆପଣମାନେ ଇ ଚାଷୀ ଚ୍ୟାନେଲ୍କେ ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର ନାଇଁ ଭୁଲବେ। ନମସ୍କାର ଦର୍ଶକ ବନ୍ଧୁ।